କାଁ ଥିଲେ କି? ନାତ୍ ବହୂ ମାନେ ମରିଗଲେ। ହଁ। ନାତି, ନାତି କେତେଟା ମରିଗଲେ। ହଁ। ଚନ୍ଦ୍ରପୁର ଜୁଏଁ ମରିଗଲା, ସବୁ ଗୁନି ଗୁନି କରି। ଆହା। କାଁ କରମି କହ? ଯେ ତୁମର ପିଲା ଛୁଆ ଅଛନ୍ କି? ନା, ନା। ଇନୁ କିହେ କିହେ ନାଇନ? ଖାଲି ନାତ୍ ବହୂ ମାନେ। ଏ ଗରାଟା ବଡ଼କି ହେ ଖାଇବା ପିଇବା ଦଉଛେ। ଦଉଛନ୍, ହଁ। ଦଉଛେ ବେଟା। ମହା ମୁସ୍କିଲ୍ ହେ ବଡ଼ି। ହଁ। ତାକର୍ ନାତି ନାତେନ୍ ସବୁ କିଏ ମରିଗଲା ବଏଲ? ନା। ହେଁ? ହେଟା ଗୁଟେ ହେ ଆଉଛେ ଗୁଟେ। ହଁ, ଗୁଟେ ଆଉଛେ ଯେ। ହଁ। ଆ ଦେଖ ତ। ହଁ। ହଁ, ମଝାରଟା। ହେଁ? ହେଟା। ଓହୋ। ବେଲେ ଏମାନଙ୍କର କିହେ ନାଇନ? ତୁମର କିହେ ନାଇନ ବଡ଼ ମା? ତିନିଟା ଟୁକେଲ୍ ଟୁକେଲ୍ ଅଛନ୍। ଫେର୍ ଭଗବାନ ହେବା ନ। ହଁ, ପିଲାଟେ ଦେବା ଯେ। ହଁ, ହେବା। ତୁମର ଆଶୀର୍ବାଦ ଥିଲେ ସିଓର ପିଲା ହେବା। ଏସୁର ପିଲା ହେଇଯିବା ମୁଇଁ କହୁଛେଁ। ହଁ, ବଢ଼ିଆ ହେତା। ଏ ଯେ, ହଁ, ବଢ଼ିଆ। ତୁମକୁ ଥିର୍ ପାଏନ୍ ଦଉଛନ୍, ଇଆଡ଼େ ଦେଖ ଟିକେ। ଆଁ? ତୁମକୁ ଥିର୍ ପାଏନ୍ ଦଉଛନ୍ ବେଲେ ଯେନ୍ତା କଲେ ବି ହେବା ବାବୁଟେ। ହଁ, ବାବୁଟେ। ପ୍ରଭୁ ଆଶୀର୍ବାଦ କରୁନ୍, ପ୍ରଭୁ, ହେଇଯାଉ ପିଲାଟେ। ଏ ବେଟି, ନେବୁ କାଏଁ? ନେଲେ ନ। ନାଚୁଥିଲ, ହଁ। ମୁଇଁ ଗୌରପଡ଼ାର। ଗୌରପଡ଼ାର। ହଁ। ଆର୍ ଇମାନେ କୁଲତାର କାଏଁ ତୁମେ? ଖଡ଼ଗଡ଼େ କେ। ହେଁ? ଓ, ତୁମେ ଗୌର କେ। ଏଇଟା ଗୁଟେ ନାତୁନୀ ଆଏ। ଏ ବଡ଼ ମା, ହଁ। 50 ଟଙ୍କା। ହଁ, ହଁ। ଏ ବଡ଼ ମା। ଭଏଁରି ପୁରା। କାଁ କର୍ମା? ତାକର୍ ପିଲା ଛୁଆ କିହେ ନାଇନ। ଆଉ ଲାଇକ୍ ସବସ୍କ୍ରାଇବ୍ କରୁଥିବ, ଏନ୍ତା ଏନ୍ତା ଭିଡିଓ ନେଇକିରି ଆସୁଥିମି, ବଡ଼ ମା ମାନକୁ ଦେଖୁଥିବ। ଯେ ବାଲ୍ଟିନ୍ ଥି ଧରିଛନ୍ ପାଏନ୍, ଆଉ ହାତେ ଧରିଛନ୍ ଗୁଡ଼ାଖୁ। ବାବୁଟେ ହେବା। ସିଓର, ସିଓର, ସିଓର। ହଁ, ହଁ, ହଁ। ଯେ ତୁମର୍ ନାଁ ଧରିକି ଡାକସନ୍ କେଁ ବୋଲିକିରି? ବଡ଼ଖା ମା କହେସନ୍। ବଡ଼ଖା ମା କହେସନ୍, ହଁ। ଏ ବୁଢ଼ୀ କହେସନ୍। ଏ ବୁଢ଼ୀ କହେସନ୍। ଏ ବୁଢ଼ୀ କହେଲେ ରାଗ୍ ଲାଗ୍ସି କି ନାଇଁ ଲାଗେ? ବୁଢ଼ୀ ମାନେ କାଁ ଲାଜ୍ ଲାଗ୍ବା? ନେ, ରାଗ୍ ଲାଗ୍ସି କି ନାଇଁ? ରାଗ୍, ରାଗ୍। ରାଗ୍ ଲାଗ୍ସି ବା? ଆଜି ପିଲାମାନେ ନାଚୁଥିଲି ଯେ ହେନେ ପଇସା ଦେଲି। ପଇସା ଦେଲେ, ମୁଇଁ ବି ପଇସା ଦେଇ ଦଉଛେଁ, ଧର, ରଖିଥ। ସେ ଘିନୁଛୁ ବେଟା। ନାଇଁ ଲାଗେ ମୋର୍ ମା। କିଛି ନାଇଁ, ଧର ତ। କିଛି ନାଇଁ ହୁଏ, ନାଇଁ ହୁଏ। ନା ନିଏ। କିଛି ନାଇଁ ହୁଏ। ଯେ ମୁଇଁ ତୁମର୍ ବେଟା ନୁହେଁ କେଁ? ଆଉ। ହଁ, ବେଟା ବେଲେ ମା ନେବା ହିଁ ନେବା। ଆଏ କି ନାଇଁ କହ ତ? ନାଇଁ ଲାଗେ ମୋର୍ ବଡ଼ ମା। ନାଇଁ ଲାଗେ ମୋର୍ ମା।